ନମସ୍କାର ଦର୍ଶକ ବନ୍ଧୁ, ଆପଣମାନକେ ଟେକ୍ନିକାଲ ଗୁଲଶନ ୟୁଟ୍ୟୁବ ଚ୍ୟାନେଲରେ ସ୍ୱାଗତ ଜଣାଉଛେଁ। ଦର୍ଶକ ବନ୍ଧୁ ଦେଖୁନ୍, ଆଜିର ଭିଡିଓରେ ଆମେ ଜାନମା ଧାନମଣ୍ଡି ବିଷୟରେ, ଯେ ଧାନମଣ୍ଡି ଆପଣମାନେ ଅପେକ୍ଷା କରୁଛନ୍ ଟୋକନକେ। ବହୁତ ଚାଷୀ ଭାଇମାନଙ୍କର ଆଜି ଯାଏଁ ଯଦି ଦେଖମା ବେଲେ 50% ଚାଷୀ ଭାଇମାନଙ୍କର ଟୋକନଟା ନାଇଁ ଆସବାର। ସେ ଜିନିଷ ବିଷୟରେ ଏ ଭିଡିଓରେ ଜାନମା ଯେ ଆପଣମାନଙ୍କର ଟୋକନ କାଁ ଲାଗି ନାଇଁ ଆସବାର। ଆପଣମାନେ କଲ୍ ସେଣ୍ଟରକେ କଲ୍ କରୁଛନ୍ ଯେ କଲ୍ ସେଣ୍ଟର କହୁଛେ ଯେ ଆପଣଙ୍କର ଟୋକନ ଜେନେରେଟ ନାଇଁ ହେବାର ବୋଲିକରି, ଠିକ ଅଛେ? ଯେ କାରଣ କାଣା ଏ, କେବେ ଆସବା, ସେ ଜିନିଷଟା ଆମେ ଭିଡିଓରେ ଜାନମା, ଠିକ ଅଛେ? ଆପଣମାନେ ପ୍ରଥମ ଥର କରି ଆମ ଚ୍ୟାନେଲ ଆସିଲେ ନିଶ୍ଚିତ ଭାବେ ଚ୍ୟାନେଲକେ ସବସ୍କ୍ରାଇବ କରୁନ୍, କାହିଁକି ନା ଏମିତି ଇନଫର୍ମେଟିଭ ଭିଡିଓ ଆପଣମାନେ ଆମର ଚ୍ୟାନେଲ ମାଧ୍ୟମରେ ସବୁଦିନ ପାଉଥିବେ ଆଜ୍ଞା। ଆସୁନ୍, ଭିଡିଓକେ ଆରମ୍ଭ କରମା। ଦେଖୁନ୍, ପହଲା ଆମର ଚିନ୍ତା ରହିସି ଟୋକନକେ ଆଜ୍ଞା। ଧାନକେ ତ ଆମେ କାଟି ସାରିଛୁଁ, ଅମଲ କରି ସାରିଛୁଁ, ତାରପରେ ଆମର ଯେନ୍ ଚିନ୍ତା ଥିସି ସେଟା ହେଉଛେ ଆମର ଧାନ ମଣ୍ଡିକେ ନେଇକରି, ଯେ ଆମର ବାକି ଭାଇମାନଙ୍କର ଟୋକନ ଆସଲା, ଆମର କେନ୍ତା ନାଇଁ ହେଲା, କାଣା ହେଇଛେ ଭୁଲ, କି କଟି କୁଟା ଗଲା, ଏତେ ମୋର ଧାନ ଅଛେ, କେନୁ ବିକମି, କାହାକେ ମୁଇଁ ଦେମି, କେବେ ବିକମି ବେଲେ ଟେନସନ ଥିସି ଆଜ୍ଞା। ଯାହାକି ମୋର ପାଖେ ପ୍ରତ୍ୟେକ ଦିନ ଆମର ଗାଁର ଯେତେ ବି ଚାଷୀ ଭାଇମାନେ ଅଛନ୍, ସେମାନେ ପଚାରବାର ଲାଗି ମୋର ଦୁକାନକେ ଆସନ୍ ଯେ କେବେ ମୋର ଟୋକନ ଆସବା, କେନ୍ତା କରି ଟୋକନ ବାହାର କରବେ, ଟିକେ କରିଦିଅନ୍ ବୋଲିକରି। ଯେ ମୁଇଁ ସବୁ ଲୋକର ଯେନ୍ ଇସ୍ୟୁଜ ଆସୁଛେ, ଯେତେ ବି ପ୍ରୋବ୍ଲେମ ହଉଛେ, ସେଟା ସଲଭ କରବାର ଲାଗି ଚେଷ୍ଟା କରୁଛେ ଯେ ଆପଣମାନଙ୍କର ବି ସଲ୍ୟୁସନ ଏ ଭିଡିଓରେ ମିଳିଯିବା। ଆସୁନ୍, ଭିଡିଓକେ ଆରମ୍ଭ କରମା। ଦେଖୁନ୍ ଚାଷୀ ବନ୍ଧୁ, ପହଲା ଆପଣମାନକେ କାମ କାଣା କରବାର ଅଛେ? ପହଲା ଆପଣମାନକେ କାମ କରବାର ଅଛେ, କଷ୍ଟମର କେୟାର କଲ୍ କରବା ଆଗରୁ ଆପଣମାନକେ କାଣା କରବାର ଅଛେ ଯେ ପହଲା ଆପଣମାନେ ନିଜର ମୋବାଇଲ ଫୋନରେ ଫାୟାରଫକ୍ସ ଆପଣମାନେ ୟୁଜ କରବେ, ଠିକ ଅଛେ? ବେଲେ ୟୁଜ କରବେ ବେଲେ କାଣା, ଏଇ ବ୍ରାଉଜରଟା ଆପଣମାନେ ପହଲା ଡାଉନଲୋଡ କରବେ ପ୍ଲେ ଷ୍ଟୋରରେ। ପହଲା କାମ କହିଦେଉଛେ, ଏଇ ଯେନ୍ ଫାୟାରଫକ୍ସ ବ୍ରାଉଜର ଅଛେ, ଏଟା ଡାଉନଲୋଡ କରିନେବେ। ତାରପରେ ସର୍ଚ୍ଚ ବକ୍ସରେ ଇନେ ଫୁଡ ଓଡ଼ିଶା ଲେଖିଦେବେ ଆଜ୍ଞା, ଠିକ? ଫୁଡ ଓଡ଼ିଶା। ତାରପରେ ସର୍ଚ୍ଚନେ କ୍ଲିକ କରିଦେବେ। ସର୍ଚ୍ଚନେ ଯେନ୍ତା କରି କ୍ଲିକ କରୁଛନ୍, ଆପଣମାନଙ୍କର ଏଇ ପ୍ରକାର ଡ୍ୟାସବୋର୍ଡ ପଲେଇ ଆଇବା। ତାରପରେ ପହଲା ଲିଙ୍କ ଯେନ୍ ଆପଣମାନେ ଦେଖୁଛନ୍, ଇନେ ଆପଣମାନେ କ୍ଲିକ କରିପାରବେ, ଠିକ ଅଛେ? ନାଇଁ ହେଲେ ଆପଣମାନେ ଟ୍ରାନ୍ସପରେନ୍ସି ପୋର୍ଟାଲ ଯଦି ଆସୁଛେ, ନାଇଁ ଆସବାର ବେଲେ ଆମେ ପହଲା ଲିଙ୍କରେ କ୍ଲିକ କରମା, ପହଲା ଲିଙ୍କରେ କ୍ଲିକ କରିଦେମା। ତାରପରେ ଆମେ ଯିବାର ଅଛି, ଅନଲାଇନ ସର୍ଭିସ ଗୋଟେ ଅପସନ ଅଛି, ଦେଖିପାରୁଛନ୍ ଅନଲାଇନ ସର୍ଭିସେସ, ଇନେ ଯିବେ ଆଜ୍ଞା। କ୍ରୋମ ବ୍ରାଉଜର ଏଇଟା ନାଇଁ ହୁଏ, ଆପଣମାନକେ କହିଦେଉଛେ, ଠିକ ଅଛେ? ଇନେ ଦେଖୁନ୍ କେତେଟା ମୁସ୍କିଲର ସାମନାକେ କରବାକେ ପଡୁଛେ। ଦେଖୁନ୍, ଇନେ ଟ୍ରାନ୍ସପରେନ୍ସି ପୋର୍ଟାଲ ମଝି ଅପସନ ଯେନ୍ ଅଛି, ଇନେ କ୍ଲିକ କରବେ। ଇନେ କ୍ଲିକ କଲା ପରେ ଆପଣମାନଙ୍କର ସାମନାରେ ଏଇ ପ୍ରକାର ଆଇବା। ତାରପରେ ଲାଷ୍ଟ ଯେନ୍ ଅପସନ ଅଛେ, inquiry token status under FACS ଯେନ୍ ଅଛେ, ଇନେ ଟଚ୍ କରିନେବେ। ଟଚ୍ କଲା ପରେ ଆପଣମାନକେ ଯେନ୍ ରିସିପ୍ଟଟା ମିଲିଛେ, ଧାନ ମଣ୍ଡି ପଞ୍ଜୀକରଣ କଲା ସମୟରେ ଯେନ୍ ରିସିପ୍ଟଟା ମିଲିଛେ, ସେନେ ଗୋଟେ ନମ୍ବର ଥିବା, ଆପଣମାନେ ଦେଖିଥିବେ, ଚାଷୀ କୋଡ ଲେଖା ହେଇଥିବା। ଯେ ଚାଷୀ କୋଡ ଯେନ୍ ଫାର୍ମର କୋଡ ଲେଖା ହେଇଛେ, ସେ ନମ୍ବରକେ ଇନେ F250 ଏଇ ପ୍ରକାର ଥିବା, ଯେ ଆପଣମାନେ ସେ ନମ୍ବରକେ ଇନେ ଲେଖିଦେବେ, ତାରପରେ ଚେକରେ କ୍ଲିକ କରିବେ। ଯଦି ଆପଣମାନଙ୍କର ମୋବାଇଲରେ OTP ଗଲା, ବେଲେ ଆପଣମାନେ ଜାନବେ ଯେ ଆପଣମାନଙ୍କର ଟୋକେନଟା ଜେନେରେଟ ହେଇଯାଇଛେ। ଯଦି ଆପଣମାନଙ୍କର ମୋବାଇଲରେ OTP ନାଇଁ ଯାଇ, ବେଲେ ଇ ଜାଗାରେ ଏକା ପ୍ରୋସେସ କିନ୍ଦ୍ରି କିନ୍ଦ୍ରି ରହିଯାଉଛେ, ପ୍ରୋସେସ ଆଗକେ ନାଇଁ ବଢ଼ବାର, ଯେ ଆପଣମାନେ ଜାନବେ ଯେ ଆପଣମାନଙ୍କର ଟୋକେନ ଜେନେରେଟ ନାଇଁ ହେବାର, ଠିକ ଅଛେ? ଯେ ଇହାଦେ ଇ ପ୍ରୋସେସ ହେଲା। ତାରପରେ ସେକେଣ୍ଡ ମେଥଡ କାଣା ହଉଛେ? ସେକେଣ୍ଡ ହଉଛେ ଆପଣମାନେ ଏଇ ୱେବସାଇଟର ମେନ୍ ପେଜକେ ଆସବେ, ଠିକ ଅଛେ? ହୋମ ପେଜରେ କ୍ଲିକ କରିଦେମା। ହୋମ ପେଜରେ କ୍ଲିକ କଲା ପରେ ଇନେ ଗୁଟେ ନମ୍ବର ଆପଣମାନେ ଦେଖିପାରୁଥିବେ ଆଜ୍ଞା, ଏଇ ନମ୍ବର ଟୋଲ ଫ୍ରି ନମ୍ବର ଦେୟ ମୁକ୍ତ, ଠିକ ଅଛେ? 1967, ଏଇ ଯେ ନମ୍ବର ଅଛେ, ଇନେ କଲ୍ କରବେ। ଷ୍ଟେପ ବାଇ ଷ୍ଟେପ ବୁଝୁନ୍। 1967ରେ କଲ୍ କରିକି ଆପଣମାନେ ମତାମତ ପାଇଁ 3 ଡାଏଲ କରନ୍ତୁ ବୋଲିକରି କୁହାଯିବା। ଆପଣମାନେ 3 ଡାଏଲ କରିଦେବେ। 3 ଡାଏଲ କରି ସାରଲା ପରେ ଆପଣମାନକେ କାଣା ପଚାରବା? ପହଲା ଆପଣମାନଙ୍କର ନାଁ, ଆପଣମାନଙ୍କର ବ୍ଲକ, ଆପଣମାନଙ୍କର ଜିଲ୍ଲା, ତାରପରେ ଆପଣମାନଙ୍କର ଫାର୍ମର କୋଡ, ଯେନ୍ ଚାଷୀ କୋଡ ଯେନ୍ କହିଛେ, ପଞ୍ଜୀକରଣ ସମୟରେ ଆପଣମାନକେ ଯେନ୍ ରିସିପ୍ଟରେ ମିଲିଛେ, ସେ କୋଡକେ ଆପଣମାନେ କହିଦେବେ। କହିଦେଲା ପରେ ଆପଣମାନଙ୍କର ଟୋକେନ ଜେନେରେଟ ହେଇଛେ କି ନାଇଁ, ସେଟା କହିଦେବା ଆଜ୍ଞା କଲ୍ ସେଣ୍ଟର, ଠିକ ଅଛେ? ଏତ୍କି ଆପଣମାନେ କରବେ। ତାରପରେ ସେ କଲ୍ ସେଣ୍ଟର କହେବା ଆପଣମାନକେ, ଯଦି ଜେନେରେଟ ହେଇଛେ ବେଲେ ଆପଣମାନଙ୍କର ଟୋକେନ ନମ୍ବର ଏଣ୍ଡ ଡେଟଟା କହିଦେବା, ଠିକ ଅଛେ? ଟୋକେନ ଡେଟ ଏଣ୍ଡ ଟୋକେନ ନମ୍ବରଟା କହିଦେବା। ଆରୁ ଟୋକେନର କ୍ୱାଣ୍ଟିଟି କେତେ କୁଇଣ୍ଟାଲ ଅଛି, ସେଟା ଜାନବାର ଲାଗି ଆପଣମାନେ ଆଉ ଥରେ ଡାଏଲ କରିକି ଆପଣମାନେ 5 ଦବାଇଲେ ଜାଣିଯିବେ, ଠିକ ଅଛେ? ପଞ୍ଜୀକରଣ ସମ୍ବନ୍ଧ ଯାହା ଅଛେ ଆପଣମାନେ ଜାଣିଯିବେ। ଯେ ଦେଖୁନ୍, ଯଦି ଟୋକନ ଜେନେରେଟ ହୋଇ ନାହିଁ ବୋଲିକରି କଷ୍ଟମର କେୟାର କହୁଛନ୍ ବେଲେ ଆପଣମାନକେ ମ୍ୟାକ୍ସିମମ୍ 25ରୁ 30 ଦିନ ୱେଟିଂ କରବାକେ ପଡବା ଆଜ୍ଞା। କେତେ ଦିନ? 25ରୁ 30 ଦିନ। କାଁ ଲାଗି କହୁଛେ? ମୋର ଏକ୍ସପିରିଏନ୍ସ ଅଛେ, ମୋର ନିଜର ଫ୍ୟାମିଲିର ଦୁଇ ଜଣଙ୍କର, ମୋର କକା ଆରୁ ଜଣେ, ଯେନ୍ଟା କି ମୋର ଫ୍ୟାମିଲିର ଦୁଇ ଜଣଙ୍କର, ଯେନ୍ଟା କି ଗଲା ବର୍ଷ 2024 ନେ କାଣା ହେଇଥିଲା, ସେମାନଙ୍କର ଆମର ଯେତେବେଲେ ଟୋକେନ ନେ ଆସିଥିଲା, ସେ ସମୟରେ ସେମାନଙ୍କର ଟୋକେନ ନେ ଆସି ଯେ ମାସେ ପରେ ଟୋକେନ ଆସିଥିଲା, 30 ଦିନ ପରେ ସେମାନଙ୍କର ଆସିଥିଲା। ସେମାନେ ବି, ମୁଇଁ ନିଜେ କଷ୍ଟମର କେୟାର ସାଙ୍ଗେ କଥା ହେଇଥିଲି ଯେ କହୁଥିଲା ତାଙ୍କର ଜମି ଭେରିଫାଏ ନାଇଁ ହେବାର, ଜମି ଭେରିଫାଏ ହେଲେ ଟୋକେନ ଆସବା ବୋଲିକରି। ଏମିତି ଆମର ଗାଁର 10 ଜଣ ଚାଷୀଙ୍କର ଟୋକେନ ଭେରିଫାଏ ନାଇଁ ହେଇଥାଇ, ଆରୁ ମାସେ ପରେ ଆଇଲେ, ଆରୁ ସେମାନେ, ଦେଖୁନ୍, ଆମର ତ ନଭେମ୍ବର ଲାଷ୍ଟରେ ଗଲା ବର୍ଷ ଖୁଲିଥିଲା ଧାନ ମଣ୍ଡି, ଯେ ସେମାନଙ୍କର ଯାହାକି ଜାନୁଆରୀ ମାସରେ ସେମାନେ ଧାନ ବିକଲେ ଆଜ୍ଞା, ଲାଷ୍ଟରେ ଆଇଲା ଯେ, ଠିକ ଅଛେ। ସେମାନଙ୍କର ଟୋକେନଟା ଯାହାକି ଜାନୁଆରୀ 1 ତାରିଖ ନା ଡିସେମ୍ବର 25 ତାରିଖ ଏତ୍କି ଭିତରେ ଥିଲା, ଯାହାକି ମତେ ଜଣା ଅଛେ। କି ଦର୍ଶକ ବନ୍ଧୁ, ସେମାନେ ଲାଷ୍ଟରେ ବିକଲେ, ଜାନୁଆରୀ ମାସରେ ସେମାନେ ଧାନ ବିକଲେ। ଇ ପ୍ରକାର ହେସି, ଆପଣ ମାନେ ଅପେକ୍ଷା କରୁନ୍, ଧୈର୍ଯ୍ୟ ଧରୁନ୍, ଆପଣ ମାନଙ୍କର ଟୋକେନ ନିଶ୍ଚିତ ଭାବେ ଆପଣ ମାନକେ ଯଦି ଫାର୍ମର କାର୍ଡ ମିଲିଛେ ବେଲେ 100 ଟୁ 110% ଆପଣ ମାନକେ ଟୋକେନ ମିଲବା, ଠିକ ଅଛେ। ଆପଣ ମାନକେ ଚିନ୍ତା କରବାର ନାଇଁ ନା, ଆପଣ ମାନକେ ୱେଟିଂ କରବାର ଅଛେ, କେବେ ନା କେବେ ଆପଣ ମାନଙ୍କର ମୋବାଇଲ ନିକେ SMS ଆସିଯିବା। ଆପଣ ମାନକେ ଯଦି ଚାଷୀ କାର୍ଡ ମିଲିଛେ, ନିଶ୍ଚିତ ଭାବେ ଆପଣ ମାନଙ୍କର ଟୋକେନ ଆଇବା। ବହୁତ ବହୁତ ଧନ୍ୟବାଦ। କିଛି ବି ଡାଉଟ ଥିଲେ ଡାଇରେକ୍ଟଲି କମେଣ୍ଟ କରୁନ୍, ଭିଡିଓ ଭଲ ଲାଗିଥିଲେ ଲାଇକ୍ କରିକି ସେୟାର କରୁନ୍।